Hello guys, good morning, welcome to my new vlog. ତ ସାଙ୍ଗମାନେ, କେନ୍ତା ହାଲ ଚାଲ? ଦେଖୁନ୍, ଆମର ଛୁଆମାନେ ବଲ୍ ଖେଲୁଛନ୍ ସବୁ। ସାଙ୍ଗମାନେ, ଆଜି ସକାଲର ମୌସମ ବହୁତ ଭଲ୍ ଅଛେ। ଆର୍ ସକାଲର କେତେ ବାଜିଲାନ ହୋ? 8:30 ହେଲାନ ନି କେଁ? ବେଲ୍‌କେ ଦେଖିକରି ତମେ ଟାଇମ୍ କହେବାର୍ ଲୋକ୍। ତ ଆଜ୍ଞାମାନେ, ସକାଲର 8:30 ହେଲାନ ଆର୍ ଛୁଆମାନେ ଏବେ ବଲ୍ ଖେଲ୍ ଖେଲୁଛନ୍। ଆରୁ ଛେଲ୍ ମେଢା ବି ଆମର ଇନ ଢିଲ୍ଲେ ନା ଲୋକମାନେ। ଏ ବନାକର ମାର୍। ହେ, ହେ। ତ ଠିକ୍ ଅଛେ ଆଜ୍ଞାମାନେ, ଘରରୁ ଟିକେ ବାହାରେ ଟିକେ ଅଛନ୍, ଛୁଆମାନେ ବଲ୍ ଖେଲୁଛନ୍ ଯେ, ଆର୍ ଘର୍ ଆଡ଼େ ଟିକେ ଯିମା। ଘରର କାଣା ଅବସ୍ଥା, କାଣା ହାଲଚାଲ ହେଲାନ ଯେ। ଆମର ଆଜ୍ଞା ଘର୍ ଆଡ଼କେ ପହଲା ଟିକେ ଯିମା ତାଲି ପହଲା ଫାର୍ଷ୍ଟ। ସେ ଘରେ ଆଜ୍ଞା ଘରେ କାଣା କରୁଛନ୍, କାଣା ନି ଯେ ଟିକେ ଦେଖମା ଟିକେ। ଆମର ଆଜ୍ଞା କାଣା ଧୋଉଛନ୍ ଭଳିଆ ଲାଗୁଛେ। କାଣା ଧୋଉଛ ଆଜ୍ଞା? କୁଇଲା ଧୋଉଛ? କାଣାରେ ଧୋଉଥିଲ ଯେ? ଆମର୍ ମାମୁର୍ ବିଡ଼ି ପିଆ ଚାଲିଛେ ନି କେଁ? ମିଶନ ଯେ। ମିଶନ ଝୁରମୁରଉଛ କେଁ? ଦେଖୁନ୍, ହଁସଟା ଖାଉଛେ, ଭୁଜା ଖାଉଛେ। ହଁସ ଭୁଜା ଖାଉଛେ ଆଜ୍ଞା, ଏଇଟା। ପଲଉଛେ ମୁଇଁ ଗଲାକେ। ହେଇ, ଖା, ଖା, ଖା। କେନ୍ତା ହଉଛେ ଏଇ ଲୋକ୍? ଲୋକ୍, ଚେପା ଧରି କରି ସୋର୍ ନାଇଁ ପାଇବାର୍ କେ। ଏବେ ଆମର ଖାନା ପିନା ଚାଲବା, ସବୁ ରେଡି ହେଇଗଲା ନା, ନାଇଁ କେଁ? ତ ଆମର ଆଜ୍ଞା ବି ବସିଛନ୍ ଏଇନା, ଆମର ଘରେ ବସିଛନ୍। ଖାନା ପିନା ଏବେ ଚାଲବା, ଆର୍ ଖାନାରେ କାଣା ହେଇଛେ ଦେଖେଇ ଦଉଛେଁ। ତ ଦେଖୁନ୍ ଆଜ୍ଞା, ଇଟା ଆଲୁ ଆରୁ ବରିକେ ଇଟା ତରକାରୀ କରାହେଇଛେ ଶୁଖା ଅନୁସାରେ। ଆର୍ ଇଟା ପିଆଜ ଅଛେ, ଆର୍ କଞ୍ଚା ମିର୍ଚା ଅଛେ, ଲେସୁନ୍ ଅଛେ, ଆର୍ ଇଟା କାଣା ବୋଲସନ୍ ଆଜ୍ଞା, ଟମାଟର ଅଛେ, ଆର୍ ଇଟା ଭାତ୍ ଅଛେ। ଦେଖୁନ୍, ଇଟା ମାନେ ଇଟା ଦେଶୀ ଖାଦ୍ୟ ଆଜ୍ଞା, ପୁରା ବିଲକୁଲ ଦେଶୀ ଖାଦ୍ୟ। ତ ଖାନା ପିନା ଚାଲିଛେ ଆଜ୍ଞା, ଏ ଖାନା ଖାଇକରି ଫେର୍ ଆଉ ଗୁଟେ ଭୋଜି ଖାଇ ଯିବାର ଅଛି ଆମକେ। ଖାଇଛେ ଯେ ଆଜ୍ଞା। ପୁରା କ୍ଲିୟର ଆସ୍ବା। ଚମଚମା ଦିଶୁଛେ ନାଇଁ କି? ଖାନା ପିନା ସରିଗଲା, ଏବେ ଆମର ମାମୁଁ ଖାନା ପିନା ଚାଲିଛେ। ଏଟା ବାବୁ, ସୁବର୍ଣ୍ଣ ବି ଏଟା ପାଖନ ବାଟେ। ଖଟା ସବକରୁଁ ଭଲ୍ ହେ, ନାଇଁ କେଁ ମାମୁଁ? ହଁ, ଭଲ୍ ହେ। ହଁ। ପଖାଲ ଭାତ ଖଟା। ହଏ, ହଏ। ପଖାଲ ଭାତ ଆଲୁ ଭଜା। ଆଲୁ ଭଜା। ହଁ। ନା, ମାମୁଁ ବି ଖାନା ପିନା ଚାଲିଛେ। ଏଟା କାଣା? ପଖାଲ ଭାତ ଆର୍ ଖଟା, ନାଇଁ କେଁ ମାମୁଁ? ତ ଏବେ ଆମେ ଗୁଟେ ଜାଗା ଗୁଟେ ବାହାରିବାର ଅଛେ, ଗୁଟେ ବିହାଘର ଗୁଟେ ଯିବାର ଅଛେ, ବିହାଘର ଭୁଜିରେ ଗୁଟେ ଯିବାର ଅଛେ। ତ ଠିକ୍ ଅଛେ, ସେନେ ଯିମା, କାଣା ଅଛେ। ଜଲଦି ବନା ହୋ। ତ ଏବେ ବନବା ଆମର ଘରେ ଚିକେନ, ଭଣ୍ଟା ଥି ବନବା। ଆଜ୍ଞା ମାନେ, ଅନ୍ଧାରେ ଆମର ଚିକେନ ବନା ଚାଲିଛେ ଏଇଟା। ପୁରାପୁରି ଅନ୍ଧାରେ ଚିକେନ ବନା ଚାଲିଛେ, ଦେଖେଇ ଦଉଛେଁ ମୁଇଁ। ତ ଦେଖ ଆଜ୍ଞା, ମାଂସ ପରଲା ପୁରା ଏଇଟା, ଅନ୍ଧାର ରାତିର କଥା ଆର୍ କେ। ତ ଆମର୍ ଚିକେନ୍ ହେଇଗଲା ଆଜ୍ଞା ମାନେ, ଦେଖୁନ୍, ଏଛନ୍ ଖାଲି ଖାଇବାର୍ ବାକି ଅଛେ। ମାମୁଁ ମାନେ ବସିଛନ୍ ସବୁ ଇଟା ପରେ ଜଗି କରି, ନାଇଁ କେଁ ମାମୁଁ? ଅନ୍ଧାରେ ବାକି ଚିକେନ୍ ବନା ହଉଛେ, ଇଟା ଅନ୍ଧାରେ ଚିକେନ୍ ବନା ହେଲା, ନାଇଁ କେଁ? ବନ୍ ଲାଗିଛେ। ନୁନ୍ ଲାଗି, ସବ୍ ଲାଗିଛେ ନା? ଲାଗିଛେ ନା। ତମେ ସେବାଟାକେ କେବେ ବି ଅଭ୍ୟାସ ନାଇଁ କର। ଭଲ୍ ଲାଗୁଛେ। ସେବାଟାକେ କେବେ ଅଭ୍ୟାସ ନାଇଁ କର। ତ ଆଜ୍ଞା ମାନେ, ଖାନା ପିନା ସରିଗଲା। ହେଦେ ଚିକେନ୍ ହେଇଥିଲା, ଭାତ୍ ଥିଲା, ହେଲେ ଟିକେ ଅନ୍ଧାର ହେଇଥିଲା ତ ସେଥିଲାଗି ଟିକେ ଦେଖି ନି ହେଲା। ତ ସେ ଆଜ୍ଞା ଘରେ ଲାଇଟ୍ ଫାଇଟ୍ ଟିକେ ବ୍ୟବସ୍ଥା ଟିକେ ନେଇ ନା, ବାକି ଭଲ୍ ଲାଗୁଥିଲା, ଖାନା ପିନା ଦେଇଥିଲେ। ଆରୁ ଏବେ ତ ଭିଡ଼ିଓ ଟିକେ ଏଡିଟିଂ ଫେଡିଟିଂ କର୍ମା ଆର୍ ଶୁଇମା। ତ ଠିକ୍ ଅଛେ ଆଜ୍ଞା ମାନେ, ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଭିଡ଼ିଓକେ ଲାଇକ୍ ଟିକେ କରବେ ଆର୍ ସେୟାର ଟିକେ କରବେ, ସବସ୍କ୍ରାଇବ୍ କରବାଟା ନି ଭୁଲବେ ଆଜ୍ଞା। Good night.